ମାନେ ସମସ୍ତେ ଜାଣିଥିବେ ଆଜ୍ଞା, ଇ ସୁକନ୍ୟା ଯୋଜନା ବଏଲେ। ଆଉ ସୁକନ୍ୟା ଯୋଜନା ବଏଲେ କିଏ ନାଇଁ ଜାନବା? ପିଲା ଠାନୁ ବୁଢ଼ା ପତେ ସମସ୍ତେ ଜାଣିଛନ୍। କାଏଁ ଯେ ସୁକନ୍ୟା ଯୋଜନା ଗୁଟେ ଏନ୍ତା ଯୋଜନା ଯେ ଦେଖନୁ, ଘରେ ଟୁକେଲ୍ ଗୁଟେ ଥିବା ବଏଲେ କେଡ଼େ ସୁନ୍ଦର ଭାବରେ ପଇସା ରଖି ଦଉଛନ୍। ଯେତେବେଲେ ନିଜର ଝିକେ ବାହା ସାହା କରବେ, ସେ ସମୟରେ ପଇସା ପତର ଦରକାର ନାଇଁ କରେ, ଆରାମ ସେ ସୁକନ୍ୟା ପଇସା ଉଠାଲ ଆର୍ ନିଜର ଝିକେ ବାହା କଲ ଆଜ୍ଞା। କାଁ ଯେ ବଏଲେ ଦେଖନ୍, ଆଜିକାଲି ଝିକେ ଯଦି ବାହା ସାହା କରୁଛନ୍, ଆମର୍ ପଶ୍ଚିମ ଓଡ଼ିଶାରେ ତ ଆଜ୍ଞା, ଆପାଚେ ନାଇଁ ଦେଲେ ମୁଇଁ ବାହା ନାଇଁ ହୁଏଁ ବଲୁଛନ୍। ସେଟା ଗୁଟେ ବଢ଼ା ଟେନସନ୍। ଇନେ ପଇସା ରଖିଦେଇଥିବେ 5-10 ବଏଲେ ଆଜ୍ଞା, ଯେତେବେଲେ ଝିଅକେ ବାହା କରୁଛନ୍, ପୁରା ମେଚ୍ ମୁଡ଼ିବେ, ଡେବ୍ରି ହାତେ ମେଚ୍କେ ମୁଡ଼ି ଦେବାର ଖିଲି କରି ହସ୍ବେ ଆଜ୍ଞା। ମୋର୍ ଟୁକେଲର୍ ବାହାଘର ଲାଗି ଚିନ୍ତା ନାଇଁ ନା ବଲବେ। ତ ଇନେ ଇ ବର୍ଷ ଯେନ୍ ସରକାର ଯେନ୍ ନିୟମ କାନୁନ କରିଛନ୍, କାଁ କାଁ ସବୁ ନିୟମ ଅଛେ, ସବୁ କିଛି ମୁଇଁ ଆପଣକେ ଗୁଟେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ବତାବି। ଯେହେତୁ 2026ରେ ସରକାର ଦେଖନ୍, ପ୍ରତ୍ୟେକ 3 ମାସରେ ଗୁଟେ ଥର ତାର ଇଣ୍ଟରେଷ୍ଟଟା ବଦଲୁଥିସି, ଆଉ ଏଥର କାଣା ସବୁ ନିୟମ କରିଛନ୍, ଇ ସବୁ ଜାନିଥିବେ ବଏଲେ ଆପଣମାନେ ନିହାତି ଆଗକେ ବହୁତ ଗୁଡ଼େ କାମରେ ଆସବା ଆଜ୍ଞା। ଆଉ ଗୁଟେ କଥା ଜାନିଛନ୍ କି ନାଇଁ? ପହଲା କରି ଦେଖୁଥିବେ ବଏଲେ ନିହାତି ଟିକେ ହୁଲହୁଲି ଦେବେ ଆଜ୍ଞା, ମକେ ଟିକେ ଉସତ ଲାଗ୍ସି। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍, ଆରାମ ସେ ଶିଖନ୍, ବୁଝନ୍। ଯଦି ଆପଣମାନେ ସୁକନ୍ୟା ଯୋଜନା କରିଛନ୍ ବଏଲେ ବି ଦେଖନ୍, ଆର୍ ନାଇଁ କର ବଏଲେ ବି ଦେଖନ୍। କାଁ ଯେ ଗୁଟେ ଜିନିଷଟେ ଆପଣ ଜାନିପାରବେ, ତାର ସଙ୍ଗେ ସଙ୍ଗେ ଆପଣ ଯେନ୍ ପଢ଼ା ପାଠକି ଯେନ୍ ପିଲା ଛୁଆ ମାନେ ଅଛନ୍, କିମ୍ବା ଆପଣ ନିଜର ବନ୍ଧୁ ବାନ୍ଧବ, କକା ବବା, ବଡ଼ମା, ସରା ଶାଲୀ ଯେତ୍କି ଅଛନ୍, ସମସ୍ତଙ୍କୁ ଆପଣ ଇ ଅପଡେଟଟା ଦେଇ ପାରବେ, କହିପାରବେ ଯେ ସୁକନ୍ୟା ଯୋଜନା ଇଥର ଏନ୍ତା ଏନ୍ତା ସବୁ ସୁବିଧା ହେଇଛେ ବୋଲିକରି। କାଁ ଯେ ଇ ଅପଡେଟଟା ଆପଣମାନେ ଜାଣବା ଦରକାର। ଆର୍ ଆପଣମାନେ ନାଇଁ ଜାନଲେ ଆର୍ କେନ୍ ଜାନବା ଆଜ୍ଞା? ତ ସେଥିଲାଗି ଆପଣ ଲାଗି ଏଖା ମୁଇଁ ଭିଡ଼ିଓ ବନେଇ ଦେଇଛେଁ, ସେପାରେଟ୍ ଭିଡ଼ିଓଟା। ଆସନ୍, ମୁଇଁ ଆପଣ ବତେଇ ଦଉଛେଁ ଷ୍ଟେପ୍ ବାଇ ଷ୍ଟେପ୍ ଆଜ୍ଞା। ଆମେ ଟିକେ ଜାନମା ଆଜ୍ଞା ସୁକନ୍ୟା ବିଷୟରେ। ଇ ସୁକନ୍ୟା ଯୋଜନା ବଏଲେ କାଣା? ଖାତା କେନେ ଖୁଲମା ଆଜ୍ଞା? ଖାତା କେନ୍ ଠାନେ ଖୁଲଲେ ଆପଣକେ ଅଧିକ ଲାଭ ହେବା? କେତେ ରଖଲେ ଆପଣକେ କେତେ ମିଲବା? ଇ ଯୋଜନା ଖୁଲଲେ ଆପଣ ହିସାବ କେନ୍ତା କରବେ? ଟଙ୍କା କେବେ ମିଲବା? ସବୁ କିଛି ମୁଇଁ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ଗୋଟେ ବତେଇଦେବି, ଆରାମ ସେ ଆପଣମାନେ ଜାନିପାରବେ ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟା କି ଯୋଗ୍ୟତା ମାନଦଣ୍ଡ, ଇ ସୁକନ୍ୟା ଯୋଜନା ଖୁଲବା ଲାଗି କେବଲ ଝିଅମାନଙ୍କର ନାଁରେ ଏକା ଖୋଲା ଯାଇସି, ଆଉ ପିଲାମାନଙ୍କର ଲାଗି ପୋଷ୍ଟ ଅଫିସରେ ଆଜ୍ଞା, ଯାହାକି PPF account ଖୋଲି ପାରବେ ଆପଣ। ପୋଷ୍ଟ ଅଫିସ ହଉ କିମ୍ବା SBI ହଉ କିମ୍ବା ଯେକୌଣସି ବ୍ୟାଙ୍କରେ ଆପଣ PPF account ଖୋଲି ପାରବେ ଝିଅ ପୁଅମାନଙ୍କର ଲାଗି। ଆଉ ଝିଅମାନଙ୍କର ଲାଗି କେବଲ ସୁକନ୍ୟା ଯୋଜନା ଅଛେ। ତ ମନେ ରଖନ୍, ଆପଣ ଘରେ ଝିଅ ଯଦି ଅଛେ ବଏଲେ ଆପଣ ସୁକନ୍ୟା ଯୋଜନା ଖୁଲନ୍, ଆଉ ପିଲା ଯଦି ଅଛେ ବଏଲେ ଆଜ୍ଞା PPF account ଖୁଲନ୍, ଯେନ୍ଟା ଯେକୌଣସି ବ୍ୟାଙ୍କରେ ଖୋଲି ପାରବେ। ଆର୍ ଇନର୍ ଦେଖନ୍, ଆପଣକେ ଝିଅ ଯେତେବେଲେ ଜନମ୍ ହେଇଯିବା, ଜନମ୍ ହେଇକରି 10 ବର୍ଷ ଭିତରେ, ମନେ ରଖନ୍ 0 ବର୍ଷରୁ 10 ବର୍ଷ ପତେ ଆପଣ ଝିଅକେ ସୁକନ୍ୟା ଯୋଜନାଟା ଆପଣ କରିପାରବେ ଆଜ୍ଞା। ଆର୍ ଗୁଟେ କଥା ଜାନିଛନ୍ କି ନାଇଁ? ଇନେ ସରକାର ଆପଣକେ ଦୁଇଟା ଟୁକେଲ୍ ପତେ, ମନେ ରଖନ୍, ଆପଣ ଘରେ ଯଦି ଚାରିଟା ଝିଅ ଅଛନ୍ ବଏଲେ ଦୁଇଟା ଝିଅର ଲାଗି କେବଲ ଆପଣ ସୁକନ୍ୟା କରିପାରବେ। ଆଉ ଯେକୌଣସି ବ୍ୟାଙ୍କରେ କରିପାରବେ। ଆପଣ ଚାହିଁଲେ ପୋଷ୍ଟ ଅଫିସରେ କରିପାରବେ, ଚାହିଁଲେ ଆପଣମାନେ IPPB account ଯେନ୍ ରହୁଛେ, କିମ୍ବା ଆପଣଙ୍କର ଯେନ୍ ଯେକୌଣସି ବ୍ୟାଙ୍କରେ ବି କରିପାରବେ, କିମ୍ବା ଆପଣ ଚାହିଁଲେ ଆଜ୍ଞା ପୋଷ୍ଟ ଅଫିସରେ ଖୋଲବେ। ମୋର୍ ମତରେ ତ ଆଜ୍ଞା ଆପଣମାନେ ପୋଷ୍ଟ ଅଫିସରେ କଲେ ବହୁତ ବଢ଼ିଆ ହେବା। କାଁ ଯେ ବାସି ପେଜ ମୁଠେ ଖାଏବେ, ଆରାମ ସେ ଖୋସ ଖୋସ ପୋଷ୍ଟ ଅଫିସକେ ପଲେଇ ଯିବେ। ଧର ଗୋ ଆଜ୍ଞା ପଇସା ନିଅ ବୋ, ସୁକନ୍ୟା ବାନ୍ଧି ଦିଅ ବଏଲେ ସରଦା ହେଇକରି ଆପଣଙ୍କୁ ହୁଲହୁଲି ଗୋଟେ ମାରବେ ଆର୍ ସାଙ୍ଗେ ସାଙ୍ଗେ ଆପଣ ପଇସାକେ ଡିପୋଜିଟ୍ କରିଦେବେ ଆଜ୍ଞା। ଏବେ ଆସନ୍ ଆର୍ ଜାନମା, ଇ ଯୋଜନାନେ ଆମେ କେତେ ଟଙ୍କା ରଖଲେ କେତେ ଟଙ୍କା ପତେ ଆପଣକେ ମିଲବା ଆଜ୍ଞା। ମନେ ରଖନ୍, ଟିକେ ଧ୍ୟାନ ଦିଅନ୍, ଇନେ କେତେ ଟଙ୍କାରୁ ଆପଣ ଆରମ୍ଭ କରିପାରବେ। ଇନର୍ ଲାଗି ଦେଖନ୍, ଆପଣ 250 ଟଙ୍କାରୁ 1.5 ଲକ୍ଷ ଟଙ୍କା ପତେ ଆପଣ ବାନ୍ଧି ପାରବେ। ମନେ ରଖନ୍ ଆଜ୍ଞା, ବରଷ ଗୁଟକେ, ଗୁଟେ ବର୍ଷରେ କେବଲ 250 ଟଙ୍କାରୁ ଆରମ୍ଭ କରି 1.5 ଲାଖ ପତେ, ମାନେ ଆପଣର ପଇସା ଯେତ୍କି ଅଛେ ସେ ହିସାବରେ ଆପଣ ରଖିପାରବେ। ଇନେ ଆଉ ଗୁଟେ ସୁବିଧା ଅଛେ ଆଜ୍ଞା ପୋଷ୍ଟ ଅଫିସରେ। ଆପଣ ଯେତେବେଲେ ଖାତା ନାଇଁ ଖୁଲବେ ଆଜ୍ଞା 250 ଟଙ୍କା ଦେଇକରି, ଆପଣ ଚାହିଁଲେ ଗୁଟେ ମାଡ଼େ ବି ଆପଣ ପଇସା ନେଇକରି 1.5 ଲାଖ ପତେ ବି ରଖିପାରବେ। ଆଜି ମନେକର ମାସକେ 1000 ଟଙ୍କିଆ ଖାତା ଖୁଲିଛନ୍, କାଲକେ ଆପଣ ପାଖେ ପଇସା ହେଲା ବଏଲେ ଏଖା ମାଡ଼େ ନେଲେ 20-30 ହଜାର ବାନ୍ଧିଦେଲେ, ଗଲା ବର୍ଷ। ଆର୍ ଗୁଟେ କଥା ଦେଖନ୍, ବରଷ ଗୁଟକେ ନିହାତି ଭାବରେ ଆପଣକେ ଇ ବର୍ଷ ମନେକର ଆପଣଙ୍କର 1000 ଟଙ୍କା ବାନ୍ଧିଛନ୍ ପୋଷ୍ଟ ଅଫିସରେ, ଆର ବର୍ଷ ପଇସା ଯଦି ନାଇଁ ହେଲା, 250 ଟଙ୍କା ଗୁଟେ ନେଇକରି ବି ଆପଣ ଝପେଇ ଦେବେ, ଆରାମସେ ଆପଣଙ୍କ ଖାତାଟା ବଞ୍ଚିଗଲା। ଯଦି ଟାଇମ୍ ଆକାରେ ଯଦି ନାଇଁ ବାନ୍ଧୁଛନ୍, ପ୍ରତ୍ୟେକ ଗୁଟେ ବର୍ଷ ଯଦି ଡିଫଲ୍ଟର ହେଇଯାଉଛନ୍ ବଏଲେ ଆପଣକେ ଆଜ୍ଞା ଯେନ୍ଟା କି ପେନାଲ୍ଟି ଲାଗ୍ବା। 50 ଟଙ୍କାରୁ ଆରମ୍ଭ ହେଇଥିସି, 20 ଟଙ୍କାରୁ 50 ଟଙ୍କା, ଏନ୍ତା ଆପଣ ଯେତ୍କି ଡିଫଲ୍ଟର ହଉଛେ, ସେ ହିସାବରେ ଆପଣକେ ପେନାଲ୍ଟି ଲାଗ୍ସି ଆଜ୍ଞା। ତ ନିହାତି ଭାବରେ ଚେଷ୍ଟା କରବେ, ଯେହେତୁ ଖାତାଟେ ଖୋଲୁଛନ୍, ମିସ୍କେ ଆପଣ ପ୍ରତ୍ୟେକ ବର୍ଷ ବାନ୍ଧବା ଲାଗି ଟିକେ ଚେଷ୍ଟା କରବେ। ବରଷ ଗୁଟକେ ଆପଣ ମିନିମମ୍ ହଉଛେ 250 ଟଙ୍କା। ଏବେ ଆପଣଙ୍କର ପ୍ରଶ୍ନ ଉଠବା, ଯଦି ଜଣେ ଲୋକ୍ ମାସ୍କେ ଯଦି 1000 ଟଙ୍କିଆ କରିଛେ ଖାତା, ଆଉ 2 ମାସ୍ ବାନ୍ଧଲା, ଆଉ ନାଇଁ ବାନ୍ଧଲେ କାଣା ହେବା କେଁ? 2 ମାସ୍ ନାଇଁ ବାନ୍ଧଲେ ବି କିଛି ଫରକ୍ ନାଇଁ ପଡ଼େ ଆଜ୍ଞା। ଆପଣକେ ଯେତେବେଲେ ବରଷ ପୁରି ଯିବା, ବରଷ ପୁରି ଗଲା ପରେ ଯଦି ଆପଣ 250 ଟଙ୍କା ଗୋଟେ ଜମା କରିଦେଲେ ବି କିଛି ଅସୁବିଧା ନାଇଁ। ଯେହେତୁ ସରକାରର ନିୟମ କାନୁନ ହିସାବେ ଆପଣକେ 250 ଟଙ୍କାରୁ 1.5 ଲକ୍ଷ ଟଙ୍କା ପତେ ବରଷ ଗୁଟକେ ଆପଣ ରଖିପାରବେ ଆଜ୍ଞା। ତ ମନେ ରଖୁନ୍ ଆଜ୍ଞା, ଆଉ ଗୁଟେ ଦେଖମା, କେଉଁଠି ଖାତା ଖୋଲି ପାରବେ? ଭାରତର ଯେକୌଣସି ବ୍ୟାଙ୍କରେ ଆପଣ ଖାତା ଖୋଲି ପାରବେ ଆଜ୍ଞା। ଆପଣ ପୋଷ୍ଟ ଅଫିସରେ ଖୋଲି ପାରବେ, ଯେକୌଣସି ବ୍ୟାଙ୍କରେ ଆପଣ ଖୋଲି ପାରବେ। ଇନର୍ ଲାଗି କାଗଜ ପତର କାଣା? ହେ କାଗଜ ପତର ବୋଲେ କାଣା ଆଜ୍ଞା? ହେ ଆଧାର କାର୍ଡ ଲାଗ୍ବା ଆର୍ ଛୁଆର ଜନମ ସାର୍ଟିଫିକେଟ୍ ଲାଗୁଛେ। ମନେ ରଖୁନ୍, ମୁଇଁ ଆପଣଙ୍କୁ କହି ଦଉଛେଁ, ଝିଅଙ୍କର ଜନ୍ମ ପ୍ରମାଣପତ୍ର ଲାଗ୍ବା, ବାପା ମାଙ୍କର ଆଧାର କାର୍ଡ ଲାଗ୍ବା, ପାସପୋର୍ଟ ସାଇଜ ଫଟୋ ଦୁଇଟା ଯେନ୍ଟାକି ଲାଗ୍ବା, ମା କିମ୍ବା ବାପାରଟା। ମନେ ରଖୁନ୍, ଯେତେବେଲେ ଆପଣ ସୁକନ୍ୟା ଯୋଜନା କରୁଛନ୍ ଆଜ୍ଞା, ଝିଅର ଜନମ ସାର୍ଟିଫିକେଟ୍ ଲାଗ୍ବା, ତାପରେ ଝିଅର ଆଧାର କାର୍ଡ, ତାପରେ ଗଲା ଆଜ୍ଞା, ଯେନ୍ଟାକି ବାପା ମାଙ୍କର ଆଧାର କାର୍ଡ ଲାଗ୍ବା। ଆଉ ଯଦି ବାପାର ନାଁରେ ଯଦି ଖୋଲୁଛନ୍ ଖାତା ବୋଇଲେ ଆଜ୍ଞା, ବାପା ଦେଇକରି ଖୋଲୁଛନ୍ ବୋଇଲେ ସେନେ ବାପାର ପାସପୋର୍ଟ ଫଟୋ ଦୁଇଟା ଲାଗ୍ବା। ବାସ୍, ଏତ୍କି ଡକୁମେଣ୍ଟ ଦେଇ ଦଉଛନ୍ ବୋଇଲେ ଆରାମସେ ଆପଣଙ୍କର ସୁକନ୍ୟା ଯୋଜନାଟା ହେଇଯାଉଛେ। ଏବେ ଆସନ୍ ଜାନମା, ଇ ବର୍ଷ କେତେ ଟଙ୍କା ଇଣ୍ଟରେଷ୍ଟଟା ଅଛେ ଆଜ୍ଞା। ଯଦି ଆମେ ଦେଖମୁ ବୋଇଲେ ଆଜ୍ଞା, ଆପଣକେ 8% ଇଣ୍ଟରେଷ୍ଟ ମିଲୁଛେ। ଆର୍ କେନେ ମିଲବା? ଚାର୍ଜ ନାଇଁ ନା ଆଜ୍ଞା, ଇନେ ଆପଣ 8% ଇଣ୍ଟରେଷ୍ଟ ପାଇ ପାରୁଛନ୍। ଆର୍ ଗୁଟେ କଥା ଦେଖୁନ୍, ଏବେ ଆମେ ଜାନମା ଆପଣ କେତେ ଟଙ୍କା ରଖଲେ କେତେ ଟଙ୍କା ପାଇବେ। 250 ଟଙ୍କା ଯଦି ଆପଣ ପଇସା ରଖି ଦଉଛନ୍ ବୋଇଲେ ଆଜ୍ଞା, ଇନେ ଆପଣ ହାଇଏଷ୍ଟ ରିଟର୍ନ ପାଇବେ ଆଜ୍ଞା। ତ ମନେ ରଖୁନ୍, ଆଉ ଗୁଟେ କଥା ଦେଖୁନ୍ ଆଜ୍ଞା, ଇ ଯେନ୍ ଯୋଜନାଟା ରହୁଛେ, ଆପଣକେ ମିନିମମ୍ କେତେ ବର୍ଷ ପଇସା ବାନ୍ଧବେ? ତ ମିନିମମ୍ ଯଦି ଆମେ ଦେଖମୁ ବୋଇଲେ, ଆପଣ ଯେନ୍ ଦିନୁ ଖାତାଟା ଆରମ୍ଭ କରିଥିବେ, ମାନେ 15 ବର୍ଷ ପତେ ଆପଣ ଆକାଉଣ୍ଟରେ ପଇସା ଜମା କରବାକେ ପଡ଼ବା। 15 ବର୍ଷ ଗଲା ପରେ ଆପଣକେ ଆଉ ପଇସା 1 ପଇସା ବି ବାନ୍ଧବାକେ ନାଇଁ ପଡ଼େ। ତାପରେ ଆପଣଙ୍କ ଝିଅକେ ଯେତେବେଲେ 21 ବର୍ଷ ପୁରି ଯିବା, ସେ ସମୟରେ ଆପଣ ପଇସାଟା ମ୍ୟାଚୁରିଟି ହେବା, ମାନେ ସେ ପଇସାଟା ଆପଣ ପାଇପାରବେ। ତ ପଇସା କେତେ ଟଙ୍କା ବାନ୍ଧବେ ନା, 15 ବର୍ଷ ପତେ ଆପଣ ଯେନ୍ ଦିନୁ ଖାତା ଖୋଲବେ, ସେ ଦିନୁ ପତେ ଆପଣ 15 ବର୍ଷ ପତେ ବାନ୍ଧବେ, ଆଉ 21 ବର୍ଷ ଗଲା ପରେ ଯାହାକି ପଇସାଟା ଉଠାବେ। ଆଉ ଗୁଟେ କଥା ଜାଣିଛନ୍ କି ନାଇଁ, ଇ ଯୋଜନାନେ ପଇସା ରଖଲେ କୌଣସି ରିସ୍କ ନାଇଁ ନା। କେନ୍ତା ନା, ଇଟା ହଉଛେ ସେଣ୍ଟ୍ରାଲ ଗଭର୍ନମେଣ୍ଟର ସ୍କିମ୍, ତ ଆପଣଙ୍କର ବିନା ରିସ୍କ ରହେଲା ଆଜ୍ଞା। ଏବେ ଆସନ୍ ଜାନମା ଆମେ ଇଣ୍ଟରେଷ୍ଟର କାଲକୁଲେଟର ଟିକେ କର୍ମା। ମନେ କରଖୁନ୍ ଆଜ୍ଞା, 250 ଟଙ୍କା ଜଣେ ଲୋକ୍ ରଖୁଛେ ବୋଇଲେ କେତେ ଟଙ୍କା ହଉଛେ? ତାଙ୍କର ହଉଛେ ଆଜ୍ଞା, 15 ବର୍ଷ ପତେ ଜମା କରୁଛନ୍ 250 ଟଙ୍କା ବୋଇଲେ ଆପଣ ରଖୁଛନ୍ 45,000 ଟଙ୍କା। 15 ବର୍ଷ ଭିତରେ କେତେ ରଖଲେ? 250 ରଖୁଛନ୍ ବୋଇଲେ 45,000 ଟଙ୍କା ଗୋଟେ ହେଇଯାଉଛେ। ଆପଣ ଇଣ୍ଟରେଷ୍ଟ କେତେ ପାଇବେ ନା, 89,860 ଟଙ୍କା ଆପଣ ଇଣ୍ଟରେଷ୍ଟ ପାଇଲେ ନା ଆଜ୍ଞା। ଟୋଟାଲ ସବୁ ମିଶିକରି ଦେଖୁନ୍ ବୋଇଲେ 1,34,860 ଟଙ୍କା। ଆର୍ କେନେ ପାଇବେ? ଚାର୍ଜ ନାଇଁ ନା ଆଜ୍ଞା। ଇନେ ଯେନ୍ଟା କି ଆପଣ ଆଉ ଗୁଟେ କଥା ଦେଖୁନ୍ ଆଜ୍ଞା, ଇନେ ଚାହିଁଲେ ଆପଣ 250ରୁ ରଖିକରି ଆମେ ଯଦି ହିସାବ କର୍ମା, ମାସକେ ଯଦି 500 ଯଦି ରଖି ଦଉଛୁଁ ବୋଇଲେ ଆପଣଙ୍କର କେତେ ହଉଛେ ଦେଖୁନ୍, ହିସାବ କରିଦଉଛେ ମୁଁ ଆପଣଙ୍କ ସାମ୍ନାରେ। ଯେନ୍ଟା କି ନର୍ମାଲ ଆଜିକାଲି ତ କମ୍ପଲସରି ଜଣେ ଲୋକ୍ 500 ଟଙ୍କା ରଖୁଛେ ଲେଖା ମାସକେ। ମାସକେ ଯଦି 500 ରଖୁଛନ୍ ବୋଇଲେ ଆପଣ 15 ବର୍ଷ ପତେ ବାନ୍ଧୁଛନ୍ ବୋଇଲେ କେତେ ହଉଛେ? 90,000 ଟଙ୍କା ଆପଣଙ୍କର ଠିଆ ଠିଆ ପଇସା ହେଇଯାଉଛେ, 90,000 ଟଙ୍କା। ଆଉ ଟୋଟାଲ ଇଣ୍ଟରେଷ୍ଟ କେତେ ପାଇବେ? 1,89,730 ଟଙ୍କା ଆପଣ ଇଣ୍ଟରେଷ୍ଟ ପାଉଛନ୍ ଆଜ୍ଞା। ଆଉ ଟୋଟାଲ ସବୁ ମିଶିକରି କେତେ ପାଉଛନ୍ ନା, 2,59,730 ଟଙ୍କା ଆପଣ ପଇସା ପାଇଗଲେନ। ତ ଏତ୍କି ଆର୍ କେନେ ପାଇବେ କେ? ଟୋଟାଲ ନାଇଁ। ଏବେ ଗୁଟେ ଜାନଲେ, ଆଉ ଗୁଟେ ମୁଇଁ କହି ଦଉଛେଁ ଦେଖୁନ୍, ଆପଣକେ 1000 ଟଙ୍କା ରଖଲେ ଆପଣ କେତେ ଟଙ୍କା ପଇସା ପାଇବେ? 1000 ଟଙ୍କା, 1000 ଯଦି ଆମେ ରଖି ଦଉଛୁଁ ବୋଇଲେ କେତେ ହଉଛେ? 1000 ଯଦି ରଖୁଛନ୍ ବୋଇଲେ ଦେଖୁନ୍, ଆପଣ ପାଉଛନ୍, ଆପଣଙ୍କର ପଇସା ଡିପୋଜିଟ୍ 15 ବର୍ଷ କେତେ ହଉଛେ? 1,80,000 ଟଙ୍କା ଆପଣ ପଇସା ହଉଛେ ଆଜ୍ଞା। କିନ୍ତୁ ଆପଣ ଇଣ୍ଟରେଷ୍ଟ ବାବଦେ କେତେ ପାଇଲେ? 3,59,445 ଟଙ୍କା ଆପଣ ପାଇଲେ। ଆର୍ କେନେ ପାଇବେ କେଁ? ଟୋଟାଲ ନାଇଁ, ଚାର୍ଜ ନାଇଁ ନା ଆଜ୍ଞା। ତାପରେ ସବୁ ମିଶିକରି ଯଦି ଦେଖମୁ ବୋଇଲେ ଆପଣକେ 5,39,454 ଟଙ୍କା ଆପଣ ଠିଆ ଠିଆ ପଇସା ପାଇଗଲେ ନା। ତ ଇଟା ଗୁଟେ ଗଲା, ବୁଝିପାରିଲେ? ଏବେ ଆସନ୍ ମୁଇଁ ବତେଇ ଦଉଛେ, ଆପଣ 2000 ଟଙ୍କା ଯଦି ମାସକେ ରଖୁଛନ୍ ବୋଇଲେ ଆପଣ କେତେ ହଉଛେ? 2000 ଟଙ୍କା ଯଦି ମାସକେ ରଖୁଛନ୍ ବୋଇଲେ ଆପଣଙ୍କର ପଇସା ହଉଛେ 3,60,000 ଟଙ୍କା ଆପଣ 15 ବର୍ଷ ଜମା କରୁଛନ୍। ତାପରେ ଆପଣଙ୍କର ଇଣ୍ଟରେଷ୍ଟ ବାବଦେ ମିଲୁଛେ ଆପଣଙ୍କର 7,18,895 ଟଙ୍କା ଆପଣ ଇଣ୍ଟରେଷ୍ଟ ପାଉଛନ୍। ଟୋଟାଲ ସବୁ ମିଶିକରି ଆପଣକେ 10,78,895 ଟଙ୍କା ଆପଣ ଇନେ ଠିଆ ଠିଆ ପଇସା ପାଇଗଲେନ। ଠିକ୍ ସେ ଭଳିଆ ଆମେ ଯଦି 3000 ଟଙ୍କା ଯଦି ମାସକେ ଯଦି ରଖିଦେମା ବୋଇଲେ କେତେ ହଉଛେ ଦେଖୁନ୍, ମୁଇଁ ଆପଣ ସାମ୍ନାରେ କାଲକୁଲେଟର କରିଦଉଛେ ଆଜ୍ଞା, ଇଆଡ଼େ ସେ ପୁରା ଲାଇଭ୍ ପ୍ରମାଣ କରିଦଉଛେ ଆପଣ ଜାନବା ଲାଗି। 21 ବର୍ଷ ପତେ, ଯେନ୍ଟାକି ଆମର 15 ବର୍ଷ ପତେ ଜମା କରବେ, ଆପଣକେ ମାସକେ 3000 ଲେଖା ହେଲେ 15 ବର୍ଷ କେତେ ହଉଛେ ଆପଣର? 5,40,000 ଆପଣର ହେଉଛେ। ଇଣ୍ଟରେଷ୍ଟ କେତେ ପାଇବେ? 10,78,000, ଯେନ୍ଟା କି 349 ଟଙ୍କା। ଆଉ ଠିଆ ଠିଆ ପାଇଗଲେ ଆପଣ 16,18,349 ଟଙ୍କା ଆପଣ ପାଇଗଲେ। ମାନେ ଆପଣ ରଖଲେ ପଇସା କେତେ ନା 5,40,000, ଆଉ ପାଇଲେ 10 ଲକ୍ଷ, ଟୋଟାଲ ସବୁ ମିଶିକରି ଆପଣ 16,18,349 ଟଙ୍କା ଆପଣ ପଇସା ପାଇଲେନ ଆଜ୍ଞା। ତ ଏବେ ଆସନ୍ ଜାନମା, ଆମେ 4000 ଟଙ୍କା ଯଦି ମାସକେ ରଖିଦେମା ବଏଲେ କେତେ ହଉଛେ? 4000 ରଖଲେ ଦେଖୁନ୍, ଆପଣ ସାମନାରେ ମୁଇଁ ଲାଇଭ୍ କାଲକୁଲେଟର କହୁଛେଁ, କୌଣସି ଲୋକ ଏନ୍ତା ଲାଇଭ୍ କାଲକୁଲେଟର ନାଇଁ କରେ ଆଜ୍ଞା ଆପଣକେ। ଆପଣ 15 ବର୍ଷ କେତେ ଟଙ୍କା ରଖବେ ନା 7,20,000 ଟଙ୍କା ଆପଣ ଜମା ହଉଛେ। ଟୋଟାଲ ପଇସା ଇଣ୍ଟରେଷ୍ଟ କେତେ ପାଇବେ? 14,37,792 ଟଙ୍କା ଆପଣ ଇନେ ପାଉଛନ୍। ଆଉ ଟୋଟାଲ ଦେଖମୁ ବଏଲେ 20 ବର୍ଷ ଭିତରେ ଟୋଟାଲ ସବୁ ପଇସା ମିଶିକରି ରାଉଣ୍ଡ ଫିଗର କେତେ ହଉଛେ? 21,57,792 ଟଙ୍କା ଆପଣଙ୍କର ପଇସାଟା ହେଇଯାଉଛେ ଆଜ୍ଞା। ତ ଏବେ ଆସନ୍ ଜାନମା 5000, 5000 ରଖଲେ କେତେ ହଉଛେ ଦେଖନ୍। 5000 ଯଦି ରଖୁଛନ୍ ବଏଲେ ଆପଣଙ୍କର ହଉଛେ, ମାସକେ ଯଦି 5000 ରଖୁଛନ୍ ବଏଲେ କେତେ ହେବା? ମାସକେ 5000 ରଖୁଛନ୍ ବଏଲେ ଆଜ୍ଞା ଆପଣଙ୍କର ପଇସା ହଉଛେ 9 ଲକ୍ଷ ଟଙ୍କା ଆପଣଙ୍କର ପଇସାଟା ହଉଛେ ଆଜ୍ଞା। ଆପଣ ଇଣ୍ଟରେଷ୍ଟ ବାବଦେ କେତେ ପାଉଛନ୍? 17,97,248 ଟଙ୍କା ଆପଣ ପାଉଛନ୍ ଆଜ୍ଞା। ଆଉ ଟୋଟାଲ ଇଣ୍ଟରେଷ୍ଟ ଯଦି ଦେଖମୁ ସବୁ ମିଶିକରି ବଏଲେ ଆପଣଙ୍କର କେତେ ହଉଛେ? 26,97,248 ଟଙ୍କା ଆପଣ ଇ ଜାଗାନେ ସୁକନ୍ୟାନେ ପଇସା ଆପଣମାନେ ପାଉଛନ୍ ଆଜ୍ଞା। ତ ଇ ହିସାବରେ ନିହାତି ଭାବରେ ଇ ସ୍କିମ୍କେ ଛାଡ଼ବା କଥା, ମୋର୍ ହିସାବରେ ତ ଟୋଟାଲ ନାଇଁ ଛାଡ଼ବା କଥା। ପାରେ ନାଇଁ ପାରେ, କମ୍ ସେ କମ୍ ବି ଆପଣ ଇନେ ଦେଖନ୍, ଆପଣକେ କହି ଦଉଛେ ଆଜ୍ଞା, କିଛି ନାଇଁ ହେଲେ ବି ଜଣେ ଲୋକ୍ ତ କମ୍ପଲସରି 250 ଟଙ୍କା ତ ରଖିପାରବା। ଆପଣ ଯେନ୍ ପଇସା ପତର୍ ରଖୁଛନ୍, ଏନେ ତେନେ ଖର୍ଚ୍ଚା ମନେ ହେଇଯାଉଛେ। ଆଜିକାଲି ଲୋକମନ୍ ତ ମଦ ମାଂସନେ 500, 600, କାଏଁ 500, କାଏଁ 1000, କାଏଁ 250 ଉଡ଼େଇ ଦଉଛନ୍ ଆଜ୍ଞା। ସେ ପଇସା କମ୍ ସେ କମ୍ ସେଭିଂ କରେ ବଏଲେ ଆପଣଙ୍କର୍ ଝି ଲାଗି କମ୍ ସେ କମ୍ ପଇସା ତ ବଞ୍ଚି ପାରବା ଆଜ୍ଞା। ଇ କଥା କୌଣସି ଲୋକ୍ ଆପଣକେ ନାଇଁ କହେ, ବାବୁରେ ତୁଇ ଇ ସ୍କିମ୍ କର୍ ଆର୍ ରଖ୍, ତୋର୍ ଟୁକେଲ୍କେ ବଲାବୁ ବୋଲିକରି। ମୁଇଁ ଆପଣକେ କହୁଛେ କାଏଁଥିର୍ ଲାଗି, ଆପଣ ଯେହେତୁ ମୋର୍ ଚ୍ୟାନେଲ୍କେ ଦେଖୁଛନ୍, ଆପଣ କେନ୍ତା ଉପକୃତ ହେଇପାରବେ, ସେଟା ମୁଇଁ ସବୁବେଲେ ଚିନ୍ତା ରଖିଥିସି ଆଜ୍ଞା। କାଏଁଥିର୍ ଲାଗି, ଯେହେତୁ ଆପଣ ଗଭର୍ନମେଣ୍ଟର ଏତ୍କି ସୁବିଧା ମାନେ ଅଛେ, ତ ଆପଣ କାଁ ଯେ ମୋର୍ ଭିଡ଼ିଓ ଦେଖିକରି କାଁ ଯେ ସେ ଜିନିଷ୍ ନାଇଁ କରବେ ଆଜ୍ଞା? ଦେଖୁନ୍, ଗୋଟେ ଲୋକ୍, ଆମର୍ ଆଙ୍ଗୁଠର ପାଞ୍ଚଟା ଆଙ୍ଗୁଠ ସମାନ ନାଇଁନ। କିଏ ଦିନକେ 500 କମଉଛେ, କିଏ ଦିନକେ 100 କମଉଛେ, କିଏ ଦିନକେ 1000 ବି କମଉଛେ। ପଇସାର କୌଣସି ଆଜିକାଲି ଭ୍ୟାଲୁ ନାଇଁ ଆଜ୍ଞା। ଯିଏ ଯେନ୍ତା ପଇସା ଇନକମ୍ କରିପାରଲା, ମାନେ ସେଥିର୍ଲାଗି ଆପଣ କମ୍ ସେ କମ୍ 250 ଟଙ୍କା ତ କରିପାରବେ। ବହୁତ ସାରା ଲୋକମାନେ ଅଛନ୍, ସୁକନ୍ୟା ଯୋଜନା ଖାତା ଖୋଲି ଦେଇଛନ୍, ସେ ମାସକେ ମାସ ବାନ୍ଧମି ବୋଲେ। ଆଜ୍ଞା, ମାସକେ ମାସ ବାନ୍ଧବାର ଜରୁରତ ନାଇଁ ନା। ଆପଣକେ ଯେତେ ଦିନେ ପଇସା ହଉଛେ, ସେ ଦିନେ ଯାଇକରି ପଇସା ବାନ୍ଧି ଦିଅନ୍। ଏବେ ଆପଣ ପାଖେ 500 ଟଙ୍କା ଅଛେ, ସାଙ୍ଗେ ସାଙ୍ଗେ ନିଅନ୍ ଝପେଇ ଦିଅ ପୋଷ୍ଟ ଅଫିସରେ, ଆରାମସେ ସୁକନ୍ୟାନେ ପଡ଼ିଥାଉ। ଆର୍ ଯଦି ସେ ପଇସା ରଖିଥିବେ, ଆଜ୍ ରଖମି, କାଲ୍ ରଖମି ବୋଲି ଲାଷ୍ଟକେ ଆପଣଙ୍କର ପଇସା ସବୁ ଖତମ୍ ହେଇଯିବା, ଆପଣ କେତେବେଲେ ବି ପଇସା ପୋଷ୍ଟ ଅଫିସରେ ବାନ୍ଧି ନାଇଁ ପାରନ୍। ତ ସେଥିଲାଗି ଆପଣ କାଏଁ କରବେ, ଯେତେବେଲେ ଆପଣଙ୍କର ପଇସା ହଉଛେ, ସେତେବେଲେ ଯାଇକରି ଆପଣ ପୋଷ୍ଟ ଅଫିସରେ ପଇସାଟା ବାନ୍ଧି ଦେବେ ବୋଲେ ଆରାମସେ ଆପଣଙ୍କର ଫାଇଦା ପାଇପାରବେ। ଆପଣଙ୍କର ପଇସା ଆପଣଙ୍କର ଭବିଷ୍ୟତ ଲାଗି ରହେବା ଆଜ୍ଞା। ଆର୍ ଆପଣଙ୍କର ଜୀବନରେ ଆଜ୍ ରଖମି ପଇସା, କାଲ୍ ରଖମି ପଇସା ଯେନ୍ ନାଇଁ ଭାବୁଥିସି, ସେ ତାର୍ ଜୀବନରେ ବି ମରିଗଲେ ବି ଟୋଟାଲ ପଇସା ରଖି ନାଇଁ ପାରେ। ତ ସେଥିଲାଗି ଆପଣକେ ଆଜ୍ ଏକା ଆପଣମାନେ କଥା ହିଅନ୍, ଆର୍ ସାଙ୍ଗେ ସାଙ୍ଗେ ଆପଣ ଯେନ୍ 50, 100 ଯାହା ବି ଆପଣ ରଖୁଛନ୍, ଗୁଟେ ମାଡ଼େ ନେଇ ନେଇକରି ପୋଷ୍ଟ ଅଫିସରେ ଝପେଇ ଦିଅନ୍। ବାସ୍, ଯେତେବେଲେ ଆପଣ ଝିଅକେ 21 ବର୍ଷ ପୁରିଯିବା, ସେ ବେଲେକେ ପଇସା ପୁରା ଗରେଲର ଆମ୍ ବାଗି ପୁରା ଝପେଇ ହେବା ଆଜ୍ଞା। ବସ୍ତା ଖଣେ ଧରବେ ଆର୍ ଆନି ପାରବେ। ମାନେ ମୁଇଁ କହେବାର ଅର୍ଥ ହଉଛେ, ଆପଣ ଯେନ୍ ପଇସାଟା ସେଭିଂ କରବେ, କିଛି ନାଇଁ ହେଲେ ବି ଆପଣ ଝିଅର ଲାଗି ବାଇକ୍ର ଖର୍ଚ୍ଚା ଗୁଟେ ବାହାର କରି ପାରବେ। ଆଜିକାଲି ବାଇକ୍ ମାନେ କିଣୁଛନ୍ ବୋଲେ ଲାଖେ ଟଙ୍କାର ଉପରକେ ପଡ଼ିଗଲାନ। ଆର୍ ଆଜିକାଲି ଜାନିଛନ୍ ଜୁଏଁ ମାନେ କେନ୍ ଟାଇପ୍ର ଜୁଏଁ ମାନେ ବାହାରୁଛନ୍, ଆପାଚେ ଦରକାର, ମକେ ବୁଲେଟ୍ ଗାଡ଼ି ଦରକାର, ଇ ଭଳିଆ କଥା ମାନେ ଆମର୍ ଗାଁ ଗହଲି ମାନକେ ବେଶୀ ଚର୍ଚ୍ଚା ହଉଛେ ଆଜ୍ଞା। ତ ସେ ପଇସା କମ୍ ସେ କମ୍ ଗୁଟେ ବାଇକ୍ର ଆଡ଼ର ପଇସା ତ ବାହାରି ଗଲା ବୋଲେ ଆପଣଙ୍କର ଝିକେ ବଟାବାର ଲାଗି ସୁବିଧା ହେବା ଆଜ୍ଞା। ତ ସେଥିଲାଗି ଆପଣମାନେ ଆଏଜ୍ ଏକା ସ୍କିମ୍ଟା କରନ୍। ଆର୍ ଇ ଭିଡ଼ିଓଟା ଆପଣକେ କେନ୍ତା ଲାଗିଛେ, କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର୍ କମେଣ୍ଟ ସେକ୍ସନରେ ଜଣାଲେ ମତେ ବି ଟିକେ ଉସତ ଲାଗତା ବୋଲୁଛେଁ।